ମୁଇଁ ଗୋଟେ ଛୋଟିଆ କଥା ଫାର୍ଷ୍ଟରେ କହେବି ଯେ ଗୋଟେ ଆମର କଥା ଅଛେ ଆମର କଳାହାଣ୍ଡିରେ ଯେ ଗଛ ଚଘବ ଥାପି ଥାପି, ପୁରା ଥାପି ଥାପି, ବାଡ଼ା ଡେଗବ କଲେ। ଗଛ ଚଘବ ଥାପି ଥାପି, ବାଡ଼ା ଡେଗବ କଲେ, ଆର୍ ତମେ ଦୁନିଆନେ ଯେତେ ବି ଭାଷା କହ, ସବୁ ଆମର କଳାହାଣ୍ଡିର ତଲେ। ତ ଆମର ଭାଷା ଠାରୁ ବଡ଼ ମିଠା ଭାଷା ଦୁନିଆନେ ନାଇଁ ନା। କିନ୍ତୁ ଆଜିକାଲି ଲୋକମାନେ, ଆଜିକାଲି ମାନେ ପିଲାମାନେ ସେଟାକେ ଅପଭ୍ରଂଶ କରି ସାରଲେନା। ହିନ୍ଦୀ ଆର୍ ଇଂଲିଶର ମାନେ ଆଢ଼ୁଆଲରେ ନିଜର ଭାଷାକେ ଲୋକ ପାସରି ଦେଲେନା। ତମେ ଛୋଟିଆ ପିଲା ଗୋଟେ, ଆଜିକାଲି ନିଜର ମା ବାପା ମାନେ କିଏ ଖରାପ ନାଇଁ ଭାବେ, ଦିଲ ସେ ନାଇଁ ନେବେ, ଏଟା ଗୋଟେ ମାନେ ବ୍ୟଙ୍ଗାତ୍ମକ ଢଙ୍ଗରେ ସତ୍ କଥା କହୁଛେଁ। ସବକେ ନାଇଁ କହେବାର, କେତେ ଜଣ ଅଛନ୍ ଯେନ୍ ମାନେ କି ନିଜର ପିଲା ଛୁଆକେ ମାନେ ଘରର ନିତ୍ୟ ବ୍ୟବହାର୍ଯ୍ୟ ଯେନ୍ ସାମଗ୍ରୀ ମାନେ ଅଛେ, ମନେକର ଏକ୍ଜାମ୍ପଲ ନିଅ ଗିନା, ପିଲା ଗୋଟେ କହେବ ଗିନାକେ ଦେଖା ବୋଇଲେ ନାଇଁ ଜାନବା, କାଁଟା ବୋଲଛେ? ବାଉଲ। ତାକେ କହେବେ, "ବେଟା, this is bowl." ଗିନା କି ତାସନି ବେଲେ ସେ ନାଇଁ ଜାନେ, ବାଉଲ ଆନ ବେଲେ ସେ ପିଲା ବେଟି ଆନି ଦଉଛେ। ମାନେ ଇ ପ୍ରକାର ଆମର ମାନେ କଳାହାଣ୍ଡିରେ ହଉଛେ। ଯେତ୍କି ବେଲେ ପିଲା ଟୁକେଲ ଗୋଟେ ମାନେ ପାଠ ପଢି କରି ବାହାରକେ ପଲଉଛେ, ଭୁବନେଶ୍ୱର ମନେକର ଯଦି ପଲଉଛେ, ସେତ୍କି ବେଲେ ହିନ୍ଦୀ ଆର୍ ଇଂଲିଶ ଯେନ୍ କହୁଛେ ଯେ ତମେ ଜର୍ମାନୀ କି ଫ୍ରାନ୍ସ ନୁ ଆଇଛେ ବଲ। ମାନେ ସେ ହିନ୍ଦୀ, ମାନେ ଗୋଟେ ପଦ ଯଦି କଳାହାଣ୍ଡିଆ କହେବା ବେଲେ ଦୁଇ ପଦ ସେଥିରେ ହିନ୍ଦୀ ଆର୍ ଇଂଲିଶ ଥିବା। ବେସିକାଲି, ଆଇଡେଣ୍ଟିକାଲି, ଜେନେରେଟିକାଲି, ସେ କାକାଟା ମତେ ମୁଇଁ ତ ନି ଜାନବ, ଟୁଣେ ନି ସମ୍ବାଦ। ତ ବଗେରା ବଗେରା, ଇ ପ୍ରକାର ହିନ୍ଦୀ ଆର୍ ଇଂଲିଶ ଭିତରେ ଭରି ଦେବେ। ତ ଗୋଟେ ଛୋଟିଆ ଏକ୍ଜାମ୍ପଲ ଦେବି ଭାଇମାନେ, ତମେ ଜାନି ପାରବ ଯେ ଧରମଗଡ଼ର ଆମର ମାନେ ନିତ୍ୟାନନ୍ଦ ସାହୁ ବୋଲିକରି ମୋର ଗୋଟେ ଆଜ୍ଞା ଥିଲେ, ତାଙ୍କର ଟୁକେଲର ନାଁ ହଉଛେ କନକ ଲତା ସାହୁ। ମୋର ସଙ୍ଗେ ଧରମଗଡ଼ ଶିଶୁ ମନ୍ଦିର ପଢୁଥିଲା। ତ ଗୋଟେ ଦିନର ଘଟଣା କାଣା, ମୁଇଁ ଭୁବନେଶ୍ୱର ମାର୍କେଟ ବିଲ୍ଡିଂ କେ ଯାଇଥିଲି। ମାର୍କେଟ ବିଲ୍ଡିଂ ମାନେ ଜାନିଥିବ, ତମେ ବି ଯାଇଥିବ। ତ ସେନେ ମୁଇଁ ବୁଲୁ ବୁଲୁ ମୋର ମାନେ ନଜର ପଡ଼ିଗଲା ତାର ଉପରେ, କିନ୍ତୁ ମୁଇଁ ଚିହ୍ନି ନି ପାରଲି, କାଏଁ କି ସେ ସ୍କାର୍ଫ ଆର୍ ଗୋଟେ କଲା ଚଷମା ପିନ୍ଧିଥିଲା। ତ ମୋକେ ପଛବାଟୁ କହେଲା, "ଏକ୍ସକ୍ୟୁଜ ମି" ବଏଲା। ମୁଇଁ ବୋଇଲି, "ୟେସ୍, ଏକ୍ସକ୍ୟୁଜ କଲି, କିଏ ମା ତମେ? ଇ ଭୁବନେଶ୍ୱର ମହାନଗରରେ କିଏ ତମେ ମୋକେ ଏକ୍ସକ୍ୟୁଜ କଲ?" ବଏଲି। ସେ ବଏଲା ଯେ, "I am କେନି" ବଏଲା। ମୁଇଁ ବୋଇଲି ଯେ, "କେନ୍ତି କେନି? ମୋର୍ ଗାଁରେ ତ କେନି, ବେନି, ଟେନି ନାଇଁ। କେନ୍ତି କେନି ତୁଇ? ଚଷମା ପିନ୍ଧିଛେ, କଲିଆ ସ୍କାର୍ଫ ଗୋଟେ ମାରିଛେ, ମୁଇଁ କାଁଟା ଚିହ୍ନବି?" ଯେତ୍କି ବେଲେ ତାର୍ ସେ କଲା ମୁଖାକେ ଖୋଲିଦେଲା, ଚଷମା ଖୋଲିଦେଲା, ମୁଇଁ ପୁରା ଟୁଆଁ ଚିହ୍ନଲା ପରା ତାକେ ଚିହ୍ନି ଗଲି। ମୁଇଁ ବୋଇଲି ଯେ, "ହେ ଗୋ କନକ ଲତା, ତୁଇ ମହାନଗର ନେ କାଇଁ ମା?" ବୋଇଲି ମୁଇଁ ତାକେ। ସେ ବଏଲା ଯେ, "What nonsense? I am କେନି।" ମୁଇଁ ବୋଇଲି ଯେ, "ହେ ରେ କନକ ଲତା, ତୁଇ ତ ଆମର ନିତ୍ୟା ଦା ଟୁକି, ତୁଇ କେନି କେବେ ଠାରୁ ହେଲ? ତୋର আগର ଆର୍ ପଛ ସେ ଲେନ୍ସ କେ କାଟି କରି କନକ ଲତା ନୁ କେନି ହେଇଯାଇଛୁ, ମୁଇଁ ଆଜ୍ଞା ନି ଜାନବାର।" ତାରପରେ ସେ ମୋକେ ହିନ୍ଦୀ ଆର୍ ଇଂଲିଶ ମାରଲା, "let's go ଚନ୍ଦନ, हम पिज़्ज़ा खाने चलते हैं" ବଏଲା। ମୁଇଁ ବୋଇଲି ଯେ, "ଶଳା ଜୀବନ ଯାକ ତୁଇ ପେଚ୍ ଖାଇବା ଟୁକି, ତୁଇ ପିଜା ଖାଇ ଜାନଲୁ ନା ମା?" ବୋଇଲି। ଠିକ୍ ଅଛେ ଚାଲ, କେନ୍ତା ପିଜା ଖାଇ ଜାନସୁ, ତୋର ବୁଆ ନିତ୍ୟାନନ୍ଦ କେବେ ଖୁଇଥିଲା ତୋର ପିଜା, ଚାଲ ମୋକେ ଖୁଆବୁ ବୋଇଲି। ଆଜ୍ଞା, ପିଜା ଦୋକାନ କେ ଆମେ ଧୀରେ ଧୀରେ ଚାଲୁଛୁ, ସେ ମୋକେ କହି କହି ଯାଉଛେ, "This is Eiffel Tower, this is this hotel, this is that hotel" ବୋଲିକେ, "ହଏ, ହଏ, ମୁଇଁ ଜାନଲି ନା, ତୁଇ ଗୁପଚୁପ ଖାଇବା ଟୁକିଲ ଆମର ଭାଇନା ଦୋକାନେ, ତୁଇ ଏଡ଼େ ଏଡ଼େ ଇଂଲିଶ ନା ଜାନଲୁ ନା ମା, ମୁଇଁ ନି ଜାନିଥାଇ" ବୋଇଲି। ଆଜ୍ଞା, ଯେତ୍କି ବେଲେ ପିଜା ଦୋକାନ କେ ସମଲା ମାନେ ଗେଟ୍ ଖୋଲେ ହେଲା, ମୁଇଁ ବି କଳାହାଣ୍ଡିଆ ପିଲା ଚନ୍ଦନ ଶତପଥୀ, ମୁଇଁ ବୋଇଲି ଯେ ମନେ ମନେ, ବେଟି କନକ ଲତା, ତୋର ଟୁଣୁନ ଯଦି ମୁଇଁ କଳାହାଣ୍ଡିଆ ଭାଷା ନି ବାହାର କଲି ବେଲେ ମୋର୍ ନାଁ ବି ଚନ୍ଦନ ଶତପଥୀ ଆର୍ ମୋର୍ ବାପାର ନାଁ ମୋହନ ଶତପଥୀ ନି ସେ ବୋଇଲି। ଆଜ୍ଞା, ଯେନ୍ତା ପିଜା ଦୋକାନର ଗେଟ୍ ଆସିଛେ, ଗୋଡ଼କେ କୋର୍ଚ କରିଦେଲି ମାଡ଼ି। "ଏ ମା, ଏ ମା, ମରିଗଲି, ମରିଗଲି, ପୁରା ମାଡ଼ି ଦେଲା ମୋର୍ ଗୋଡ଼କେ" ବୋଇଲା। ମୁଇଁ ବୋଇଲି, "କନକ ଲତା, କେନ୍ତା ହେଲା ମା, କାଇଁ ଗଲା ତୋର ଇଂଲିଶ ଆର୍ ହିନ୍ଦୀ? କହିଥିତୁ କି ନି, my leg is paining, my leg is paining." ବେଟି, ଯେତ୍କି ବେଲେ ବିପଦ ପଡ଼ସି, ଦୁଃଖ ଆସି, ନିଜର ମା, ନିଜର ମାତୃଭାଷା ଏକା ଟୁଣେ ଆସି। ତୋର ହିନ୍ଦୀ ଆର୍ ଇଂଲିଶ ନି ଆସେ ବେଲେ। ପଛେ କହେଲା, "ୟେସ୍, ହଏ ଚନ୍ଦନ, ମୁଇଁ ସତେ ଧରମଗଡ଼ର କନକ ଲତା ସାହୁ ହେ" ବେଲେ କେନ୍ତା ସେ? ଏବେ ବୁଝ ସମଲା ତୋର ବୋଇଲି। ତ ଆଜ୍ଞା, ମୋର କହେବାର ମତଲବ ହେଲା, ତମେ ବିଦେଶ ଯାଅ, ତମେ ଲଣ୍ଡନ ଯାଅ, ଆମେରିକା ଯାଅ, ତମେ ଚନ୍ଦ୍ରପୃଷ୍ଠକେ ବି ପଲାଅ, କିନ୍ତୁ ନିଜର ମା, ନିଜର ମାଏଟ୍, ନିଜର ମାତୃଭାଷାକେ ସବୁବେଲେ ସମ୍ମାନ ଦିଅ। ତ ଏତ୍କି ଏକା କହେବି, ଜୟ କଳାହାଣ୍ଡି, ଜୟ ମା ମାଣିକେଶ୍ୱରୀ, ଜୟ ମା ଭଣ୍ଡାରକାନୀ। ବହୁତ ବହୁତ ଧନ୍ୟବାଦ। ଆଜି ଆସଲି ମୋର ମା, ନିଜର ମାଏଟ୍, ନିଜର ମାତୃଭୂମି, ମାତୃଭାଷା ପ୍ରତି ସବୁବେଲେ ଭଲ ପାଇବା ରଖନ୍, ଆରୁ ସବୁବେଲେ ନିଜର ମାତୃଭାଷାକେ ସବୁବେଲେ ଭଲ ପାଅନ୍। ରହିଲି, ଫେର୍ ଥରେ ଜୟ।